ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ। ତ welcome to Kanthi Desia Tech YouTube channel ଲଗେ। ଗାଇସ୍, ତମେ ତ ଥମ୍ବନେଲ୍ ଦେଖିକରି ଜାନିରବାସ୍ କୋନ୍ ଟପିକ୍ ନେ ଭିଡ଼ିଓ ଆଛେ। ଗାଇସ୍, ନିଜର ଫଟୋ ଦେଇକରି ଗୋଟେ ପ୍ରଫେସନାଲ ୟୁଟ୍ୟୁବ୍ ଚ୍ୟାନେଲର ବ୍ୟାନର କେନ୍ତି କରି କ୍ରିଏଟ୍ କରବାସ୍ ବା ବନାଇବାସ୍, ମୁଇଁ ତମକେ ଆଜି ଶିଖାଇବି। ବେଶୀ ଡେରି ନାଇଁ କରି ଚାଲ ଭିଡ଼ିଓକେ ଷ୍ଟାର୍ଟ କରବା। ଭିଡ଼ିଓକେ ଷ୍ଟାର୍ଟ କରବା ପୂର୍ବରୁ ତମକେ ଗୋଟେ କଥା ଗୋଟେ ସେ, ତ ଆମର ଚ୍ୟାନେଲ ଲଗେ ନୂଆ କରି ଭିଜିଟ୍ କରବାଚିସ୍ ବୋଲେ ଆମର ଚ୍ୟାନେଲକେ ଲାଇକ୍ କରା, ସେୟାର କରା ଆଣ୍ଡ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବା। ଗାଇସ୍, ତ ବେଶୀ ଡେରି ନାଇଁ କରି ଚାଲ ଭିଡ଼ିଓକେ ଷ୍ଟାର୍ଟ କରବା। हाँ, ना लागे गोटे पल ए दिल के चैना, तोर चेहरा ना देखिले रे जाना। ତ ପିକ୍ସାଲ ଆପ୍ ଦେଖିପାରୁଥିବାସ୍, ପିକ୍ସାଲ ଆପ୍ କେ ଓପେନ୍ କରବାସ୍। ଓପେନ୍ କରି ସାରଲା ପରେ ଏନ୍ତି ଗୋଟେ ଇଣ୍ଟରଫେସ୍ ଆଇସି, ନ୍ୟୁ ଟେକ୍ସଟ। ଉପରେ ଦେଖିପାରୁଥିବାସ୍ ଡିଲିଟ୍ ଅପସନ୍ ଆଛେ, ଡିଲିଟ୍ ଅପସନ୍ ନେ କ୍ଲିକ୍ କରବାସ୍ ଆର୍ ଓକେ ମାରିଦେବାସ୍। ସାଇଡ୍ ନେ ଦେଖିପାରୁଥିବାସ୍ ଥ୍ରୀ ଡଟ୍ ଆଛେ, ଥ୍ରୀ ଡଟ୍ ନେ କ୍ଲିକ୍ କରବାସ୍ ଆର୍ ଇମେଜ୍ ସାଇଜ୍ ନେ କ୍ଲିକ୍ କରି କଷ୍ଟମ୍ ନେ କ୍ଲିକ୍ କରିଦେବାସ୍। ତାରପରେ ଦେଖିପାରୁଥିବାସ୍ YouTube channel banner, YouTube channel banner ରେ କ୍ଲିକ୍ କରିଦେବାସ୍ ଆର୍ ତାରପରେ ଓକେ ମାରିଦେବାସ୍। ଉପରେ ଦେଖିପାରୁଥିବାସ୍ ପ୍ଲସ୍ ଆଇକନ୍ ଆଛେ, ପ୍ଲସ୍ ଲଗେ କ୍ଲିକ୍ କରିଦେବାସ୍। ତାରପରେ ଫ୍ରମ୍ ଗ୍ୟାଲେରୀ ନେ, ତ ଡାଇରେକ୍ଟ ଗ୍ୟାଲେରୀ ତାନ ନେଇ ଦେସି ହେଲା। ତ ଟେମ୍ପଲେଟ୍ ଗୋଟେ ନେବାକେ ପଡ଼ସି, ମୋର ପାଖେ ଆଛେ ଟେମ୍ପଲେଟ୍, ତମକେ ଡିସ୍କ୍ରିପସନ୍ ନହେଲେ ଟେଲିଗ୍ରାମ ନେ ଦେଇଦେବି। ତ ଦେଖିପାରୁଥିବାସ୍ ସେନ୍ତି ପୁରା ଟେମ୍ପଲେଟ୍ ଆଏ। ତ ରାଇଟ୍ ଅପସନ୍ ଲଗେ କ୍ଲିକ୍ କରିଦେବାସ୍। କ୍ଲିକ୍ କରି ସାରଲା ପରେ ଏଇ ସାଇଡ୍ ନେ ଦେଖିପାରୁଥିବାସ୍ ଗୋଲ ପରା ଅପସନ୍ ଆଛେ, ସେ ଗୋଲ ପରା ଅପସନ୍ ନେ କ୍ଲିକ୍ କରିଦେବାସ୍ ଆର୍ ସାଇଜ୍ ଲଗେ କ୍ଲିକ୍ କରବାସ୍ ଆର୍ 100 ରୁ 100 କରିଦେବାସ୍। ତାରପରେ ଦେଖିପାରୁଥିବାସ୍ ଉପରେ ଲକ୍ ଅପସନ୍ ଆଛେ, ଲକ୍ ଲଗେ ମାରିଦେବାସ୍, ଲକ୍ ଅପସନ୍ ଲଗେ ଆର୍ ଲକ୍ କରିଦେବାସ୍। କାଏ କାଜେ ବୋଲେ ଏନେ ଆନ୍ ନାଇଁ ଯେ। ଉପରେ ପ୍ଲସ୍ ଆଇକନ୍ ଆଛେ, ପ୍ଲସ୍ ଆଇକନ୍ ଲଗେ କ୍ଲିକ୍ କରବାସ୍, ତାରପରେ ଫ୍ରମ୍ ଗ୍ୟାଲେରୀ ନେ ଆର୍ ଇ ତମର ନିଜର ଫଟୋ ଦେଇଦେବାସ୍ ହେଲା। ତ ମୁଇଁ ମୋର ଫଟୋ ଗୋଟେ ନେଇଯିବି, ତ ଦେଖିପାରୁଥିବାସ୍, ଇ ସାଇଡ୍ ନେ ଦେଖିପାରୁଥିବାସ୍ ଗୋଲ ଅପସନ୍ ଆଛେ, ସେଠି କ୍ଲିକ୍ କରିଦେବାସ୍ ଆର୍ ତମର ଫଟୋକେ ଆଡଜଷ୍ଟ କରି ଟିକେ କ୍ରପ୍ କରିଦେବାସ୍। କ୍ରପ୍ କରି ସାରଲା ପରେ ଇ ସାଇଡ୍ ନେ ରାଇଟ୍ ଅପସନ୍ ଆଛେ, ସେ ରାଇଟ୍ ଅପସନ୍ ଲଗେ କ୍ଲିକ୍ କରିଦେବାସ୍। କ୍ଲିକ୍ କରି ସାରଲା ପରେ ଟିକେ ତଲେ ଯିବାସ୍, ଟିକେ ତଲେ ଯାଇକରି ସାଇଜ୍ ଆଛେ, ସେ ସାଇଜ୍ ଲଗେ କ୍ଲିକ୍ କରବାସ୍ ଆର୍ ଟିକେ ଡାଉନ୍ କରିଦେବାସ୍, 11 କି 12 ଦେଇଦେବାସ୍ ଆର୍ ତୁମେ ସେ ପାଖେ ଲଗେଇଦେବାସ୍ ଆଡଜଷ୍ଟ କରି ତୁମର ଫଟୋ। ତାରପରେ ଆର୍ ଇ ପ୍ଲସ୍ ଆଇକନ୍ ଲଗେ କ୍ଲିକ୍ କରବାସ୍। ପ୍ଲସ୍ ଆଇକନ୍ ଦେଖିପାରୁଥିବାସ୍ ଉପରେ, ପ୍ଲସ୍ ଆଇକନ୍ ଲଗେ କ୍ଲିକ୍ କରି ଫ୍ରମ୍ ଗ୍ୟାଲେରୀ ନେ ଯିବାସ୍, ଗ୍ୟାଲେରୀ ନେ ଯାଇକରି ଗୋଟେ ୟୁଟ୍ୟୁବ୍ ର ଲୋଗୋ ଦେଇଦେବାସ୍। ମୋର ପାଖେ ରଖିଲିଛି, ମୁଇଁ ସବୁ ଡିସ୍କ୍ରିପସନ୍ ନେ ଦେଇଦେବି ହେଲା, ନହେଲେ ଟେଲିଗ୍ରାମ ନେ। ତ ଦେଖିପାରୁଥିବାସ୍ ୟୁଟ୍ୟୁବ୍ ଲୋଗୋ, ରାଇଟ୍ ଅପସନ୍ ଲଗେ କ୍ଲିକ୍ କରବାସ୍। ତ ଏଇଟାକେ ମିଶା ଲଗେଇଦେବାସ୍ ସେ ସାଇଡ୍ ନେ, ଟିକେ ଛୋଟ କରବାସ୍, ସାଇଜ୍ ଲଗେ ଯାଇକରି ଛୋଟ କରି ମସ୍ତ କରି ଫିଟ୍ କରି ଲଗେଇଦେବାସ୍ ଏଇ ସାଇଡ୍ ନେ। ତ ଦେଖିପାରୁଥିବାସ୍ ମୁଇଁ ଟିକେ ଲଗେଇ ଦେଉଛି। ତ ଦେଖିପାରଲାସ୍ ଉପରେ ଲକ୍ ଅପସନ୍ ଆଛେ, ଲକ୍ ଅପସନ୍ ଲଗେ ମାରିକରି ଦୁଇଟା ଫଟୋ ଲକ୍ କରିଦେବାସ୍। କାଏ କାଜେ ବୋଲେ ଏନେ ଆନେ ନାଇଁ ଯେ। ତ ଲକ୍ ହେଇଗଲା। ତ ସାଇଡ୍ ନେ ଦେଖିପାରୁଥିବାସ୍ ଟେକ୍ସଟ ଅପସନ୍ ଆଛେ, A ନେ କ୍ଲିକ୍ କରବାସ୍, ତାର ପଛେ ଟେକ୍ସଟ ନେ, ତାରପରେ ଏଡିଟ୍ ନେ, ଏଡିଟ୍ ନେ ଲେଖିଦେବାସ୍ ତମର ଚ୍ୟାନେଲର ନାଁ। ତ ମୁଇଁ ଲେଖିଦେଉଛି ମୋର ଚ୍ୟାନେଲର ନାଁ କାଣ୍ଟି ଦେସିଆ ଟେକ୍। ତ ମୁଇଁ ଲେଖିଦେଲି, ତ ଓକେ ଲଗେ କ୍ଲିକ୍ କରିଦେବାସ୍, ଇ ସାଇଡ୍ ନେ ଆନବାସ୍, ମଝି ଲଗେ ରଖବାସ୍, ମସ୍ତ ଆଡଜଷ୍ଟ କରି। ଆର୍ ଇ ସାଇଡ୍ ନେ ଦେଖିପାରୁଥିବାସ୍ ଟୁଲ୍ସ ମାନେ ଆଛେ, ତଲେ ଯିବାସ୍, ଫଣ୍ଟ ଅପସନ୍ ଆଛେ, ଦେଖିପାରୁଥିବାସ୍ ଫଣ୍ଟ ଅପସନ୍ ଲଗେ କ୍ଲିକ୍ କରବାସ୍, ଆର୍ ନିଜର ପସନ୍ଦ ନେ ଗୋଟେ ମସ୍ତ ଫଣ୍ଟ ଗୋଟେ ଦେଇଦେବା। ତ ମୁଇଁ ଫଣ୍ଟ ଗୋଟେ ଦେଇଦେଉଛି, ଦେଖିପାରୁଥିବାସ୍, ତ ଓକେ ନେ କ୍ଲିକ୍ କରିଦେବାସ୍। ଓକେ ନେ କ୍ଲିକ୍ କରି ସାରଲା ପରେ ମସ୍ତ ଆଡଜଷ୍ଟ କରି ମଝି ନେ ଏକା ରଖିଦେବାସ୍। ରଖି ସାରଲା ପରେ ଟିକେ ଟ୍ୟାପ୍ କରିଦେବାସ୍ ଗୋଟେ ଥର ତମର ଟେକ୍ସଟ ତାନେ। କ୍ଲିକ୍ କରି ସାରଲା ପରେ ଟୁଲ୍ସ ବାହାରସି। ଟୁଲ୍ସ ଯାକ ବାହାରଲା ପରେ ଟିକେ ତଲେ ଯିବାସ୍, କଲର ଅପସନ୍ ଆଛେ, ସେ କଲର ଲଗେ କ୍ଲିକ୍ କରିଦେବାସ୍। କ୍ଲିକ୍ କରି ସାରଲା ପରେ ନାଇଁ କି ତମର ଯେନ୍ତି ଇଚ୍ଛା ଏନ୍ତି କଲର ଦେଇ ପାରବାସ୍। ତ ମୁଇଁ ମଝିରଟାକେ ୟେଲୋ କଲର ଦେଇଦେବି, ଯୋନ୍ କି ଦେସିଆ ଲେଖା ଆଛେ ସେଟା। ତ ମୁଇଁ ୟେଲୋ କଲର ଦେବି। ତ ୟେଲୋ କଲର ଦେଲେ ବଢ଼ିଆ ଦିଶସି। ତମର ଇଚ୍ଛା, ତମେ ଯେନ୍ତି କଲର ମିଶା ଦେଇ ପାରସା। ତ ମୁଇଁ ୟେଲୋ କଲର ଦେବି। ତ ଦେଖିପାରୁଥିବାସ୍ ୟେଲୋ କଲର ଆସଲା, ଭୟଙ୍କର ଏକା ଦିଶଲା। ତ ଦେଖିପାରୁଥିବାସ୍ ସେଟାକେ ମିଶା ଲକ୍ ମାରିଦେବାସ୍, ଉପରେ ଲକ୍ ଅପସନ୍ ଲଗେ କ୍ଲିକ୍ କରିଦେବାସ୍, ଲକ୍ ମାରିଦେବାସ୍। ତାରପରେ ଆରି ଟେକ୍ସଟ ନେ ଯିବାସ୍, ଟେକ୍ସଟ ନେ ଯାଇକରି ଏଡିଟ୍ ନେ ମାରବାସ୍, ଆରି ଫଲୋ ମି ଲେଖିଦେବାସ୍, ଫଲୋ ମି। ତ ଦେଖିପାରୁଥିବାସ୍ ମୁଇଁ ଲେଖିଦେଲି ଫଲୋ ମି। ତ ଓକେ ନେ କ୍ଲିକ୍ କରିଦେବାସ୍, ଆର୍ ଟିକେ ଛୋଟ କରବାସ୍, ସାଇଜ୍ ଅପସନ୍ ଲଗେ ଯାଇକରି ଛୋଟ କରି ଫଣ୍ଟ ଅପସନ୍ ନେ ଯିବାସ୍, ଫଣ୍ଟ ଲଗେ କ୍ଲିକ୍ କରବାସ୍। ତମର ଇଚ୍ଛା, ତମେ ଯେନ୍ତି ଫଣ୍ଟ ଦେଇ ପାରସା। ମୁଇଁ ଗୋଟେ ଫଣ୍ଟ ଗୋଟେ ଦେଉଛେ, ଏଇ ଫଣ୍ଟ ଭଲ ଲାଗଲା, ଓକେ ନେ କ୍ଲିକ୍ କରିଦେବାସ୍। ଟିକେ ଛୋଟ କରବାସ୍ ଆଡଜଷ୍ଟ କରି। ମୁଇଁ ଟିକେ ଛୋଟ କରିଦେଲି, ଏ ସାଇଡ୍ ନେ ଲଗେଇଦେବାସ୍ ମସ୍ତ ବଢ଼ିଆ କରି। ତ ମୁଇଁ ଦେଖିପାରୁଥିବାସ୍ ଲଗେଇଦେଲି। ତାରପରେ ଆର୍ ଗୋଟେ ଥର କ୍ଲିକ୍ କରବାସ୍ ସେ ଫଲୋ ମି ଲେଖଲା ତାନି ଏକା। ଆର୍ କପି ଅପସନ୍ ଆଇସି, ସେ କପି ଲଗେ କ୍ଲିକ୍ କରିଦେବାସ୍। ଆଇଲା, ଟିକେ ଉପରେ ଦେଖିପାରୁଥିବାସ୍ ସେ ସାଇଡ୍ ନେ। ତ ତଲେ ଆନବାସ୍, ଇ ସାଇଡ୍ ନେ ମିଶା ତାକେ ପେଷ୍ଟ କରିଦେବାସ୍, ସେ ପାଖେ ଲଗେଇ ଏକା ଦେବାସ୍। ଲଗେଇ ସାରଲା ପରେ ଲକ୍ ଅପସନ ଲଗେ ଯିବାସ୍, ସେଟାକେ ମିଶା ଲକ୍ ମାରିଦେବାସ୍। ଲକ୍ ମାରି ସାରଲା ପରେ ନାଇଁ କି ପ୍ଲସ୍ ଆଇକନ ଲଗେ କ୍ଲିକ୍ କରବାସ୍, ଆର୍ ଫ୍ରମ୍ ଗ୍ୟାଲେରୀ ଯିବାସ୍। ୟୁଟ୍ୟୁବ, ଫେସବୁକ୍, ଟେଲିଗ୍ରାମ ଟେମ୍ପଲେଟ୍ ଗୋଟେ ଅଛି, ସେ ଟେମ୍ପଲେଟ୍ କେ ଏଡ୍ କରିଦେବୁ। ତ ଦେଖିପାରୁଥିବାସ୍, ମୁଇଁ ଏଡ୍ କରିଦେଲି, ରାଇଟ୍ ଅପସନ ଲଗେ କ୍ଲିକ୍ କରିଦେବାସ୍। କ୍ଲିକ୍ କରି ସାରଲା ପରେ ଟିକେ ଛୋଟ କରିଦେବାସ୍। ଟିକେ ତଲେ ଯିବାସ୍, ସାଇଜ୍ ଅପସନ ଅଛି, ସାଇଜ୍ ଅପସନ ଲଗେ କ୍ଲିକ୍ କରି ଟିକେ ଡାଉନ୍ କରିଦେବାସ୍, ପୁରା ଛୋଟିଆ କରବାସ୍, ଯେନ୍ତି କି ସେ ଫଲୋ ମି ଲେଖା ଅଛି କି ନାଇଁ, ସେ ପାଖେ ତାକେ ଏଡ୍ କରିଦେବାସ୍ ବଢ଼ିଆ ଆଡଜଷ୍ଟ କରି। ତ ମୁଇଁ ଏଡ୍ କରିଦେଉଛି ଦେଖା। ଏଡ୍ କରି ସାରଲା ପରେ ରାଇଟ୍ ଅପସନ କ୍ଲିକ୍ କରି ଉପରେ ଯିବାସ୍, ଉପରେ କପି ଅପସନ ଅଛି, ସେ କପି ଅପସନ ଲଗେ କପି କରିଦେବାସ୍। ସାଇଡ୍ ନେ ଆଇଲା, ସେଟାକେ ମିଶା ଏଇ ସାଇଡ୍ ନେ ଆଣିକେ ବଢ଼ିଆ କରି ଲଗେଇ ଦେବାସ୍। ତ ତମର ବ୍ୟାନର, ୟୁଟ୍ୟୁବ ଚ୍ୟାନେଲର ବ୍ୟାନର ପୁରା କମ୍ପ୍ଲିଟ ହେଇଗଲା। ତ ଦେଖିପାରୁଥିବାସ୍, ବଢ଼ିଆ ସୁନ୍ଦର ଦିଶୁଛେ। ତ ଉପରେ ଦେଖିପାରୁଥିବାସ୍, ସେଭ୍ ଅପସନ ଅଛି, ସେଭ୍ ଅପସନ ଲଗେ କ୍ଲିକ୍ କରି ସେଭ୍ ଏଜ୍ ଇମେଜ ନେ କ୍ଲିକ୍ କରିଦେବାସ୍। କ୍ଲିକ୍ କରି ସାରଲା ପରେ କଷ୍ଟମ ନେ କ୍ଲିକ୍ କରବାସ୍। ଦେଖିପାରୁଥିବାସ୍, ତ ତଲେ ଦେଖିପାରୁଥିବାସ୍, କେତେକ ସାରା ଆଇଲା, ମିଡିୟମ, ହାଇ, ଭେରି ହାଇ, ସବୁ ଅଲ୍ଟ୍ରା ନେ କ୍ଲିକ୍ କରିଦେବାସ୍। ଅଲ୍ଟ୍ରା ନେ କ୍ଲିକ୍ କରି ଉପରେ ସେଭ୍ ଟୁ ଗ୍ୟାଲେରୀ ନେ ସେଭ୍ କରିଦେବାସ୍। ତମର ଗ୍ୟାଲେରୀ ନେ ସେଭ୍ ହେଇଯାଏସି। ତମେ ନାଇଁ କି ଗୋଟେ ବ୍ୟାନର କେ କେତେଟା ବ୍ୟାନର ବନେଇ ପାରବାସ୍ ନୂଆ ନୂଆ କଲର ଡିଜାଇନ ନେ। ତ ମୁଇଁ ତମକେ ଦେଖେଇ ଦେଉଛି। ଲକ୍ ଅପସନ ନେ ଯିବାସ୍, ପୁରା ତଲେ ଯିବାସ୍, ପୁରା ଫାଷ୍ଟ ର ଟେମ୍ପଲେଟ୍ କେ ଲକ୍ ଅଛି, ସେଟା କାଢ଼ି ଦେବାସ୍। କାଢ଼ି ଦେଲା ପରେ ଏଇ ସାଇଡ୍ ନେ ଦେଖି ପାରୁଥିବାସ୍, ସେଠି କ୍ଲିକ୍ କରିଦେବାସ୍ ଟେମ୍ପଲେଟ୍ ନେ, ଆର୍ ଏଇ ତଲେ ଯିବାସ୍, ଫିଲ୍ଟର ଅପସନ ଅଛି, କଲର ଫିଲ୍ଟର, ସେଠି କ୍ଲିକ୍ କରିଦେବାସ୍। ଆର୍ ଫାଷ୍ଟ ର ସେଟାକେ ନାଇଁ କି ଅପ୍ ଡାଉନ୍, ଅପ୍ ଡାଉନ୍ କରିଦେବାସ୍। ଦେଖା, କେନ୍ତି ସୁନ୍ଦର ସୁନ୍ଦର ବ୍ୟାନର ହେଇଗଲା, ଗୋଟେ ବ୍ୟାନର ରେ କେତେଟା ହେଇଗଲା ସବୁ କଲର ର। ତ ଦେଖି ପାରୁଥିବାସ୍। ତ ଗାଇସ୍, ଭିଡିଓ କେନ୍ତା ଲାଗଲା? ଲାଇକ୍ କରା, ସେୟାର କରା ଏଣ୍ଡ ସବସ୍କ୍ରାଇବ କରବାଟା ନାଇଁ ଭୁଲକା, ଏନ୍ତି ରିଲେଟେଡ୍ ଭିଡିଓ ଦେଖବା କାଜେ। ତ ଗାଇସ୍, ଜୟ ହିନ୍ଦ, ବନ୍ଦେ ମାତରମ୍।